ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସାଙ୍ଗମାନେ? ଆଶା କରୁଛେଁ ଆପଣମାନେ ସଭେ ଭଲରେ ଥିବେ କହିକରି। ଆମେ ବି ବଢ଼ିଆ ଅଛୁଁ। ତ ଆଜିର ଭିଡ଼ିଓରେ କାଣା ଅଛେ, ଆପଣମାନେ ମୂଲରୁ ଶେଷ ଯାକ ଦେଖୁନ୍, ଜାନିପାରବେ। ଦେଖୁନ୍, ଏଟା ସକାଲୁ ସକାଲୁ ଅଟା ପିଠା ଆଉ ପାତଲଘଟା ଚଟନି ଯେନ୍ଟା ବନା ହେଇଥିଲା, ବହୁତ ବଢ଼ିଆ ଲାଗ୍ସି ଇ ପିଠାଟା। ଯେନ୍ଟାକି ଅଟାରେ ଆଲୁ, ଉଇଲ୍, ଧନିଆ ପତର, ମିର୍ଚା, ନୁନ୍ ଇସବୁ ଦେଇକରି ବନେଇକରି କିନି ମୋଟା ଟାଇପ୍‌ର ବନାଲେ କିନି ବହୁତ ବଢ଼ିଆ ଲାଗ୍ସି ଚଟନି ସାଙ୍ଗେ ବୁଥି ବୁଥି ଖାଇଲେ। ଆଉ ଇ ପିଠା କିନି ଖଣ୍ଡେ ବି ଖାଇଦେଲେ କିନି ପେଟ୍‌ଟା ଭରି ଯାଏସି। ତ ଆଜିର୍ ଆପଣମାନଙ୍କୁ ମୁଇଁ ବତଉଛେଁ, ଆମର୍ ଦୁକାନ୍‌କେ ଯେନ୍ ମୁରହି ନେଇକରି ଯାଏସନ୍, କେନ୍ତା ପ୍ରକାରେ ଆମେ ଭାଜସୁଁ, କାଣା କାଣା ଦେଇକରି ସେଟା ଦେଖବେ। ତ ସାଙ୍ଗମାନେ, ଦେଖ, ଏଇଟା ମୁଇଁ ଭାଜୁଛେଁ, ମୁରହି ଭାଜୁଛେଁ ଆମର୍ ଦୁକାନ୍ ଲାଗି, ଯେନ୍ଟା ଆମେ ପ୍ୟାକେଟ୍ ବାନ୍ଧିକରି ନେସନ୍। ଦେଖିଛନ୍ ଆପଣମାନେ, କେତେଟା ଭିଡ଼ିଓରେ ମୁଇଁ ଦେଖେଇଛେଁ, ଯେନ୍ ପ୍ୟାକିଂ ହେସି ମୁରହି ପ୍ୟାକେଟ୍ ମାନେ। ତ ସେଥିର୍ ଲାଗି ଏଇଟା ମୁରହି ବନା ହଉଛି। ତ ଆପଣମାନଙ୍କୁ ଆଜି ମୁଇଁ ଦେଖଉଛେଁ କେନ୍ତା ପ୍ରକାରେ ଆମେ ମୁରହି ଭାଜସୁଁ ଆଉ ପ୍ୟାକିଂ କରାଟା ଦେଖିଛନ୍, ହେଲେ ବି ଫେର୍ ବି ଟିକେ ଦେଖାମି। ତ ପହଲା ନୁଟା ମୁଇଁ ଟିକେ ତେଲ୍ ତ ଦେଇଛେଁ, ଦେଖିଲି, ତେଲ୍ ଦେଇଦେଲିନ। ତାରପରେ ଦେଇ ଦଉଛେଁ ମୁଇଁ ଜିରା, ଜିରା ଟିକେ ଦେଇଦେଲି, ଯେନ୍ଟା ତାର୍ ଫ୍ଲେଭରଟା ବହୁତ ହି ବଢ଼ିଆ ଲାଗ୍ସି ଜିରାଟା। ତାରପରେ ଦେଖୁନ୍, ଲେସୁନ୍ ଏଟା କୁଚିଥିଲାଟା ଯେନ୍ଟା କୁଚି କରି ରଖିଥିଲି ତାର୍ ଲେସୁନ୍‌କେ। ଲେସୁନ୍‌ର ଫ୍ଲେଭରଟା ବି ବହୁତ ବଢ଼ିଆ ଲାଗ୍ସି ମୁରହି ଭଜାଥି। ଲେସୁନ୍‌ଟା ଲାଲ୍ ହେଇଯିବା, ତାରପରେ ଏଥିରେ ମୁଇଁ ଦେଇଦେମି ମେସିଙ୍ଗା ପତର୍, ଯେନ୍ଟା କଢ଼ି ପତ୍ତା ବି କହେସନ୍, ଆଉ ପୂର୍ବ ଓଡ଼ିଶାରେ ଯେନ୍ଟା କହେସନ୍ ଭୃସଙ୍ଗ ପତ୍ର, ହେଲା। ତ ବହୁତ ଦିନ ବହୁତ ଜଣ କମେଣ୍ଟ କରି କହୁଥିଲେ ବି କି ମୁରହି ଯେନ୍ ଭାଜସଟା କେନ୍ତା ପ୍ରକାରେ ଦେଖାବ, ମାନେ କି କେନ୍ତା ପ୍ରକାରେ ଭାଜସ ସେଟା ଦେଖାବ କହିକି, ହେଲା। ତ ପ୍ୟାକିଂ କଲାଟା ଖାଲି ମୁଇଁ ସେୟାର କରୁଥିଲି, ଭାଜଲାଟା ନା ଦେଖେଇ ପାରିଦିନ, ହଡ଼ବଡ଼ି ଥି। ତ ଆଜି ଦେଖଉଛେଁ। ତାରପରେ ଦେଇ ଦଉଛେଁ ହଲ୍‌ଦି। ଫିର୍ ମିର୍ଚା ପାଉଡର। ମିର୍ଚା ପାଉଡର ଟିକେ ବେଶୀ ଦଉଛେଁ, ଟିକେ ରାଗ୍ ରାଗ୍ କରୁଥିଲେ ମୁରହି ଭଜାଟା ଭଲ୍ ଲାଗ୍ସି। ତାରପରେ କଲର୍ ପାଉଡର ଟିକେ ଦେଇଦେଲି, ଯେନ୍ଟା ଟିକେ ଲାଲ୍ ବାଗି ଦିଶବା। ଆଉ ଫିର୍ ଦେଇଦେଲି ନୁନ୍ ଦେଇଦେଲି, ବେଶୀ ନୁନ୍ ନା ଲାଗେ ଏଥି, କମ୍ ଲାଗ୍ସି। ତ ଚଲୁନ୍ ଏହାନିକା ଯିମା ମୁରହି ପାସ୍‌କେ, ମୁରହି ତାରେ ସନା ହେବା ଏଟା। ତାରପରେ ଦେଖୁନ୍, ଗଞ୍ଜରେ ଏତ୍‌କି ସାରା ମୁରହି ଦେଇ ଦେଇସନ୍। ତାରପରେ ସେ ଉପରେ ମୁଇଁ ଏନ୍ତା ଯେନ୍ ଭାଜିଛେଁ ଲେସୁନ୍ ତେଲ୍ ସବୁ ଏଟା ଦେଇଦେଲି ଯାଉସି ଆଉ ସାନ୍‌ତେଲ୍ ଯାଏସନ୍। ତ ବହୁତ ବଢ଼ିଆ ଲାଗ୍ସି। ଆଉ ଇଟା କିନି 2 ଦିନ୍ ଭିତରେ ଏତ୍‌କି ମୁରହି ପୁରା ସରିଯିବା। 2 ଦିନେ ଘେ, 2 ଦିନେ ଘେ ଲେଖା ଆମେ ମୁରହି ପ୍ୟାକିଂ କରସୁଁ। नहीं, गादी नहीं। ତାରପରେ ଦେଖୁନ୍, ଏଟା ମା ମୁଢ଼ି ଭରୁଛନ୍ ଜରିଥି, ଆଉ ତାରପରେ ସେକୁ ଟିକେ ପ୍ୟାକ୍ କରବେ ମସିଂଥି। ସେଠି ଗୁଟେ ପାମ୍ପଲେଟ୍ ଦେସନ୍, ଯେନ୍ଟା କି ଚନା, ମୁର୍ରା ସବୁ କିଛି ଏନ୍ତା ଲେଖା ହେଇଛେ, ଆପଣମାନଙ୍କୁ ଦେଖେଇଛେ ବି ବହୁତଟି ଭିଡ଼ିଓରେ। ଆଉ ସେକୁ ଟିକେ ତାରପରେ ମୁଇଁ ରାନ୍ଧବାର୍ ଲାଗି ଗଲି, ଆଉ ଏଠି ମା ଭରି ଲାଗୁଛନ୍। ତ ଆହାଦେକା ମା ଅଛନ୍ ବୋଲିକରି ହେଲ୍ପ କରି ଲାଗୁଛନ୍ ଯେ କାମଟା ଟିକେ ଜଲ୍ଦି ସେ ହେଇଯାଉଛେ। ନାଇଁ ତ କିନି ଖାନା ବନ୍ଦ କରିକରି ଏନ୍ତା ମୁଢ଼ି ପ୍ୟାକିଂ ପହେଲା କରସୁଁ, ଆଉ ତାରପରେ ଯେକି ସେକୁତି ଫିର୍ ରନ୍ଧା ବଢ଼ା ହେସି। ତ ଦେଖୁନ୍, ଏଟା ପ୍ୟାକେଟ୍ଟା ପ୍ୟାକିଂ କରି ସାରିଲା ପରେ ଏଟା ଆପଣମାନଙ୍କୁ ଦେଖଉଥିଲି। ଆଉ ଫିର୍ ତାରପରେ ଦେଖୁନ୍, ଏଟା ମୁଢ଼ି ପ୍ୟାକିଂ ସେକୁତି ସରଲା କି ଏଗୁତି କି ମା ତାପରେ ଖୁରି ଗେନା ଯେନ୍ ପଡ଼ିଥିଲା ଏଟା ଧୁଇ ଧୁଆ ନଉଥିଲେ। ଆଉ ଏଗୁତି କି ମୁଇଁ ରନ୍ଧା ବଢ଼ା କରୁଥିଲି, ଯେନ୍ତା କି କୁବି, ଆଲୁ, ବାଇଗଣ ଏଟା ତରକାରୀ ବନାବାର୍ ଲାଗି ମୁଇଁ ସନ୍ତୁଳୁଥିଲି। ଗ୍ୟାସ୍ରେ ବସିଛେ ଏଟା କଢ଼େଇଟା। ଆଉ ସେଗୁତି କି ଦେଖୁନ୍, ଏଟା ମୂଲା କାଟଲାଟା ଅଧା ଥିଲା, ଆଉ ଗୁଟେ ସେଟାକେ ମୂଲାକେ ମୁଇଁ କୁରି ଦଉଛେ। ମୂଲା ଆଉ ପାତଲ ଘଣ୍ଟାର ଚଟନି ବନା ହେବା ଆଜି। ତ ମୂଲା ପାତଲ ଘଣ୍ଟା ଚଟନିଟା କେନ୍ତା ପ୍ରକାରେ ମୁଇଁ ବନାସି, ଆଜି ଆପଣମାନଙ୍କୁ ସେଟା ଦେଖାମି। ବହୁତ ହି ବଢ଼ିଆ ଲାଗ୍ସି, ଆପଣମାନେ ଭାତେ ବି ଖାଇପାରବେ, ରୁଟିରେ ବି ଖାଇପାରବେ। ତ ନିଶ୍ଚୟ ଘରେ ଟ୍ରାଏ କରବେ ମୂଲା ପାତଲ ଘଣ୍ଟା ଚଟନି। ତ ଦେଖୁନ୍, ଇହାଦେ ଦେଇ ଦେଇଛେ ମୁଇଁ ତେଲ୍, ଆଉ ତାରପରେ ଇ ଜାଗାଥି ଇହାଦେ ଦେମି ମୁଇଁ ସୁରସୋ। ସୁରସୋ ଟିକେ ବେଶୀ ମାତ୍ରାରେ ଦଉଛେ, କାଏଁ ବୋଇଲେ ତାର୍ ଫ୍ଲେଭରଟା ବହୁତ ବଢ଼ିଆ ଲାଗ୍ସି। ଆଉ ଟିକେ ଜିରା ଦେଲି ବି, ଆଉ ମିର୍ଚା, କଞ୍ଚା ମିର୍ଚା ଦେଖୁନ୍ ଏନ୍ତା ଦେଇକରି ଟିକେ ଭାଜି ଦେମି। ତାରପରେ କିନି ମୂଲା ଯେନ୍ କୁରି କୁରି କରି ରଖିଛେ ମୁଇଁ କିନି, ସେ ମୂଲାକେ ସନ୍ଥିଲମି ଘାଏ, ନୁନ୍ ଟିକେ ହଲ୍ଦି ଟିକେ ଦେଇକରି କହ ତ। ତ ଦେଖୁନ୍, ଇହାଦିକା ଏଟା ମୂଲାକେ ଦେଇଦେଲି। ଆଉ ମୂଲାକେ ଚୋକା ଚୋକା କାଟି କରି ସିଝେଇ କରି କିନି ସୁରସୋ ବେସାର୍ ଥି ବି ବନା ହେସି ମୂଲା ପାତଲ ଘଣ୍ଟା ସେଟା ତୁନ୍। ତ ସେଟା ବି ବହୁତ ବଢ଼ିଆ ଲାଗ୍ସି, ହେଲେ ତାହାରୁ ବେଶୀ କୁରି କରି ବନାଟା ବଢ଼ିଆ ଲାଗ୍ସି। ତ ଦେଖୁନ୍, ହଲ୍ଦି ଟିକେ ଦେଇଦେଲି, ଘାଣ୍ଟି ଦଉଛେ। ତ ଏଟା କୁର୍ଲାଟା କିନି ନା ସିଝାଲେ ହଲି ସେ ସନ୍ଥିଲା ଥି ସିଝି ଯାଏସି। ତ ସାଙ୍ଗମାନେ, ନୁନ୍ ଦେଲାଟା ଆପଣମାନଙ୍କୁ ନା ଦେଖେଇନୁ, ଟିକେ ନୁନ୍ ହେନ୍ତା ଦେଇଦେବେ, ଯେନ୍ଟା ଟିକେ ସିଝିଯିବା ସନ୍ଥିଲା ବେଲେ। ତ ଏଇଟା ଅଲଗା ଦେଖୁଛେ, ଦେଖୁନ୍, ମୂଲାଟା ସିଝି ଯାଇଥିଲା ନା, ଏଟା ତରା ପଟିଆ କରି ଦଉଛେ। ଆଉ ସେଇଥି ହିଁ ଟିକେ ବାଗିର୍ ତେଲ୍ ଦେଇ ଦଉଛେ ଦେଖୁନ୍, ଆଉ ସୋରଷ ଜିରା ବିଲକୁଲ ନା ଦିଅ, କାଏଁ ବେଲେ ମୂଲାଥି ଦିଆ ହେଇଛେ। ଆଉ ଯେନ୍ ପାତଲ ଘଣ୍ଟା ନେଖେ ତାହାକେ ଦେଇଦେଲେ ଦେଖୁନ୍, ପାତଲ ଘଣ୍ଟା ଉପରେ ନୁନ୍ ଟିକେ ଦେଇଦେମି, ଯେନ୍ତା କି ପାତଲ ଘଣ୍ଟାଟା ସିଝିଯିବା। ତାପରେ ନୁନ୍ ନୁନା ଦେଇକରି କିନି ଢାପିଦେମି, ଭଲସେ ସିଝିଯିବା। ଫେର୍ ତାରପରେ ମୂଲା ପାତଲ ଘଣ୍ଟାକେ ଏକା ସାଙ୍ଗେ କରି କରି କିନି ଘାଏ ହେବାର୍ ଲାଗି ସେଥି ଛାଡ଼ିଦେମି। ତାପରେ ରେଡ଼ି ହେଇଗଲା हमर ମୂଲା ପାତଲ ଘଣ୍ଟା ଚଟନି। ତ ଆପଣମାନେ କିଏ କିଏ ଏନ୍ତା ପ୍ରକାରେ ବନାସନ୍ କି କେନ୍ତା ଯେ କହେବେ। ଯଦି ବି ନା ବନଉଥିବେ ତ ଆପଣମାନେ ବନେଇକରି ଖାଇ ଦେଖିବେ। ଆଉ ରାୟଗଡ଼ା ଆସ୍ଲା ବେଲେ ଏଇଟା ମୁଇଁ ଶିଖିଛେଁ, ମାନେ ଜଣକର୍ ଘରକେ ମୁଇଁ ବୁଲି ଯାଇଥିଲି, ଆଉ ସେମାନେ ଏନ୍ତା ଟାଇପ୍ର କିନି ବନଉଥିଲେ ମୂଲା ପାତଲ ଘଣ୍ଟା, ଯେନ୍ଟା ଦେଖିଥିଲି ମୁଇଁ, ଆଉ ଆସିକରି ମୁଇଁ ବି ଟ୍ରାଏ କଲି, ଯେନ୍ଟା କି ବହୁତ ବଢ଼ିଆ ଲାଗଲା ମତେ। ତ ସେତ୍କି ଦିନ ମୁଇଁ ବି ଏନ୍ତା ମୂଲା ପାତଲ ଘଣ୍ଟା ଚଟନି ବନାସି। ତ ଦେଖୁନ୍, ଏଟା ପୁରା ସାଙ୍ଗେ ପାତଲ ଘଣ୍ଟା ମୂଲାକେ ମିଲେଇ କରିକିନି ଆଉ ଟିକେ ହେବା ଲାଗି ଏଟା ଛାଡ଼ିଦେମି। ଆଉ ଧନିଆ ପତର୍ ଟିକେ ଉପରେ ଦେଇଦେମି। ତ ରେଡ଼ି ହେଇ ଆସ୍ଲାନ हमर ମୂଲା ପାତଲ ଘଣ୍ଟା ଚଟନି। ତ ଦେଖୁନ୍, ଏନ୍ତା ପ୍ରକାରେ ଟିକେ ଟିକେ ପାଏନ୍ଚିଆ ଅଛେ, ଶୁଖୁ, ତାରପରେ ଫିର୍ ଉତରେଇଦେମି। ତ କେତେ ସୁନ୍ଦର ଦିଶୁଛେ, ଆପଣମାନେ ଦେଖିପାରୁଥିବେ। ବହୁତ ହି ସିମ୍ପଲ୍ ତୁନ୍ଟେ ଏଇଟା, ଯେନ୍ଟା ଆପଣମାନେ ବହୁତ ଝଟପଟ୍ରେ ବନେଇକରି ଜଲ୍ଦି ସେ ଖାଇପାରବେ। ଏଥି ତାମ୍ ଝାମ୍ ହେନ୍ତା କିଛି ନା ଲାଗେ, ବେସାର ବଟା, ମସଲା କଷା। ତ ସରଲା। ତାରପରେ ଦେଖୁନ୍, ଏଟା ଖାନା ପିନା ବି हमर ସରଲା। ତାରପରେ ଏଇଟା ଦୁଇ ପହରେ କିନି ମୁଇଁ ଆଉ ଆରାମ ନାଇଁ କରିନ। ଆଉ ଏଟା କିନି ଝନି ଦେଇଥିଲେ କପଡ଼ା, ଆଉ ଉଷା ଦେଇଥିଲେ ଉହ୍ନି ଯୁଡ଼େ, ଯେନ୍ଟା ସିଲି ନେବାର୍ ଲାଗି। ତ ଏଇଟାକେ ମୁଇଁ ସିଲି ଦଉଛେଁ, ଏଟାକେ କାଟି କରି କିନି ଟିକେ ସିଲବାର୍ ଥିଲା। ତ କପଡ଼ାକେ ଟିକେ କାଟି କୁଟା କରି ଏଟା ସିଲେଇ ଦଉଛେଁ। ତାରପରେ ହେଲା, ଫିର୍ ସେ ଯୁଡ଼େ ଉହ୍ନିକେ କିନି ସିଲେଇ ଦେମି। ତ ସାଙ୍ଗମାନେ, ଦେଖୁନ୍, ଏଟା ରାତି ବନା ହେଇଛେ ପରାଠା ରୁଟି। ଆଉ ଦେଖି ପାରୁଥିବେ ଆପଣମାନେ, ଏଟା ପୁରା ଚାର୍ ଖୁଟିଆ ଅଛେ, ଯେନ୍ଟା ମା ବନେଇଛନ୍ ଏଟା ଚାର୍ ଖୁଟିଆ। ତ ଏଟା ଚାର୍ ଖୁଟିଆ ପ୍ରକାରେ ବନେଇ ଗୁଡ଼ା ଦୁଇ ଚାର୍ ପାଞ୍ଚଟା ବନେଇ ନେଇଥିଲେ ମା। ଆଉ ଏନ୍ତା ପରାଠା କିନି ଚାର୍ ଖୁଟିଆ ବାଲା ମୁଇଁ ନାଇଁ ଜାନେ ବନେଇ। ତ ଏଇଟା ମା ବନେଇଥିଲେ। ମୋର୍ ଦ୍ୱାରା ଖାଲି ତିନ୍ ଖୁଟିଆଟା ହେସି, ଯେନ୍ ସିଙ୍ଗଡ଼ା ବାଗିର୍ ହେସି କିନି ତିନ୍ ଖୁଟିଆ ଏନ୍ତା, ହେଲା। ତ ଏନ୍ତା ଚାର୍ ଖୁଟିଆଟା ମା କେତେ ଡିଜାଇନ୍ ଡିଜାଇନ୍ଟା, ଠିକଡ଼ି, ଛାପ୍, ତ୍ରିକୋଣା, ସବୁ ପ୍ରକାରଟା ଏନ୍ତା ମା ବନେଇ ଦେସନ୍। ତ ଏଇଟା ଆପଣମାନଙ୍କୁ ଏଇଟା ଦେଖଉଛେଁ, କେନ୍ତା ପ୍ରକାରେ କଲେ ଚାର୍ ଖୁଟିଆ ହେସି ଯେ ଆପଣମାନଙ୍କୁ ସେଟା ସେୟାର କରାମି। ମା ଯେତେବେଲେ ଆସବେ କିନି ରୁଟି ବେଲଲା ବେଲକେ ଆଉ ଗୁଟେ ଯୁଡ଼ି ବେଲ ତ ମା ଦେଖାମି, ଭିଡ଼ିଓ ଥି କହେମି, ଆଉ ଆପଣମାନଙ୍କୁ ସେଟା ଦେଖାମି କେନ୍ତା ପ୍ରକାରେ ସେ ବନାସନ୍ ଯେ ଆପଣମାନେ ବି ଦେଖବେ ଆଉ ଜାନିପାରବେ ଆଉ ମୁଇଁ ବି ଶିଖମି। ତ ଏଇଟା ଥିଲା ଆମର୍ ରାତିର ଖାନା। ଆଉ ତାର୍ ସାଙ୍ଗେ ଦେଖୁନ୍, ଏଇଟା ମୁଇଁ ବନେଇଛେଁ ଇହାଦେକା ଲାଲ୍ ଚା ବନେଇଛେଁ ଆଉ ତରକାରୀ ଥିଲା ଝୁନଗା ତରକାରୀ, ଯେନ୍ଥି ଆମର୍ ନିନି ମାନେ ସଭେ ଖାଇଛନ୍। ଆଉ ମୁଇଁ ଏଇଟା ଚାହା ଥି ଖାଇମି। ଚାହା ଥି ମତେ ରୁଟି ବଢ଼ିଆ ଲାଗ୍ସି। ତ ଚାହା ସାଙ୍ଗେ ରୁଟି ମତେ ମସ୍ତ ଲାଗ୍ସି, ସେଥିର୍ ଲାଗି ଚାହା ସାଙ୍ଗେ ମୁଇଁ ଖାଇମି। ତ ଖାଇ ଖୁଆ ଦଉଛେଁ, ଫିର୍ ସରିଲା ରାତିର ପୁତା କାମ। ଖୁରିଗିନା ମଜା ଧୁଆ ଫିର୍ କର୍ମି ଆଗ୍କେ। ଆଉ ଆଏଜ୍ କିନି ମିଟିଂ ଥିଲା ଆମର୍ ବେଲବୁଡ଼ାକେ 5 ବଜେନ ପୁରା 6 ବଜେ ତକ୍ 1 ଘଣ୍ଟା ମିଟିଂ। ତ ମଧ୍ୟାହ୍ନେ ଦୁଇପହରେ ମୁଇଁ ଟିକେ ଆରାମ ବି ନାଇଁ କରିପାରିଲି। ସିଲାବାର୍ ଥିଲା କେତେ ଲୋକର୍ କପଡ଼ା, ତ ସେଟା ସିଲାଲି, ଯେନ୍ତାକି ଆପଣମାନଙ୍କୁ ଦେଖାଲି। ତ ରାପି କୁରି ବି ନା ହଇ, ଆଉ ଟିକା ଟୁକିଟେ ବି ନା ଲଗେଇ। ଦେଖୁନ୍, ଟିକଲିଟେ ଲଗେଇଥିଲି ମୁଇଁ, ଆପଣମାନେ କହିବେ କି ଟିକଲି ଗୁଟେ ନା ଲଗେଇ ନାନୀ କହିକିରି, ଟିକଲି ଲଗେଇଥିଲି। ତ ଛୁଆମାନଙ୍କର ଲାଗି ତ ଜାନୁଛନ୍ ଆପଣମାନେ, ଟିକଲି ଗୁଟେ ଲଗାଲେ ଆମର୍ ପିନ୍ସି ବିଲକୁଲ ନା ବାହାଚି ଦିଏ କପାଲେ ପୁରା। ଟିକଲି ସେ ରହି ନା ଦିଏ ବିଲକୁଲ। ତ ସେଥିର୍ ଲାଗି ମୁଇଁ ସିନ୍ଦୁର ଟିକା ହିଁ ଲଗାସି। ସେଥିର୍ ଲାଗି କିନି 6 ପୁରା ବଜିଗଲା। ତାପରେ ରୁଟି ବନାବାର ଥିଲା, ମା କିନି ଅଟା ଏକୁତିକେ ଚିଟକି ଚୁଟକା କରି ରଖିଦେଇଥିଲେ ନ, ଫେର୍ ରୁଟି ସେକଲି ଆସିକରି, ଫେର୍ ତାପରେ ସାଙ୍ଗେ ସାଙ୍ଗେ ଫେର୍ ମା ନେଇକରି ଗଲେ। ତ ସାଙ୍ଗମାନେ, ଏଇଥିରୁ ଆଗ୍କେ ଆଉ ମୁଇଁ ଭିଡ଼ିଓ ନା ବନେଇନ। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। କେନ୍ତା ଲାଗଲା ଯେ ଆପଣମାନେ କହେବେ। ମୋର୍ ରୋଷେଇ ଯେ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ରଖୁଛେ ସାଙ୍ଗମାନେ, ଫିର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହମା। ସେତିବେଲ୍ ଯାଏ ରହିଲି, ଜୁହାର, ଜୟ ମା ସମଲେଇ, ଜୟ କୌଶଲ। ସମସ୍ତଙ୍କୁ ଗୁଡ୍ ନାଇଟ୍।